ଖବର ପାଇଲି କି ଆମର୍ ଗାଁ ବୁଡ଼ି ଯାଇଛେ ବୋଲିକରି। କହେଲି ନା, ଆଦି ଗଲା, ଗାଡ଼ି ବନ୍ଦ ହେଇଗଲା। କାଣା କହେସନ୍, ଟୋଟୋ ଏଜ୍ କି କାଣା କହେସନ୍? ହଁ, ଟୋଟୋ ଏଜ୍ କି ଟୋଟୋ ଏଜ୍ କହେସନ୍ ଯେ ହେଟା ଦେଖ। ଟୋଟୋ ଫୋଟୋ ଆମେ ଖାଲି ବାଲି ପକେଇଦେମୁ, ଆମର୍ ତ ଥୁତନା ନି ଫୁଟେ ହୋ। So hello friend, welcome to my new vlog. ତ ଇଟା ଜଷ୍ଟ ଏଖେନ୍ ଆଇଲି, ମୁଇଁ ବଜାର ନୁ ଯାଇଥିଲି ମୀନା ବଜାର ଦେଖି। ତ ମୀନା ବଜାର ନୁ ଦେଖି ଦୁଖା ସାରଲି, ଆଇଲି ଆର୍ 2-3 ଦିନ ମୋର୍ ମାମା ଘନେ ରହେଲି। ଆର୍ ଜଷ୍ଟ ମୁଇଁ ଖବର ପାଇଲି କି ଆମର୍ ଗାଁ ବୁଡ଼ି ଯାଇଛେ ବୋଲିକରି। ତ ଦେଖ ଆମର୍ ଗାଁ କେନ୍ତା, କେତେ ଦୂର ପାଏନ୍ ଭରଲାନ ଯେ। ତ ଯେନ୍ ଜାଗା ସେ ମୁଇଁ ଭିଡିଓ ଫିଡିଓ ବନେଇଥିଲି ଆମର୍ ଗାଁ ବୋଲିକରି, ସେ ମୋର୍ ଜୁନା ଗାଁ ବୋଲିକରି, ସେ ଜାଗା ପୁରା ବୁଡ଼ି ଗଲାନ। ତ ଚଲ ତମକୁ ଦେଖଉଛେଁ ଆଗେ, ହେଲା। ଦେଖ କେତେ ଦୂର ବୁଡ଼ଲାନ ଦେଖ। ଇଟା ମୋର୍ ସ୍କୁଲ ହେ, ସ୍କୁଲର ବିଲ୍ଡିଂ ଉପରେ ମୁଇଁ ଖାଡ଼ା ହେଇକରି ଦେଖ, ଆମେ ବନଉଛେଁ ଭିଡିଓ। ଇଟା ଆମର୍ ସେ ସ୍କୁଲ ହେ, ମୁଇଁ ଯେନ୍ ଭିଡିଓ ଥି ଦେଖେଇଥିଲି ଯେ। ତ ଚଲ ଆଗଦି ଯାଇକରି ତମକୁ ଭିଡିଓ ଥି ଦେଖଉଛେଁ। ଆମର୍ ସେ ଜାଗା ତ ପୁରା ବୁଡ଼ି ଗଲାନ, ସେ ଯେନ୍ ଆମର୍ ବାର୍ଡ ପାରାଡାଇଜ ଜାଗା କହୁଥିଲି ତମକୁ, ସେ ଜାଗା ପୁରା ବୁଡ଼ି ଗଲାନ। ଆଗଦି ଯାଇକରି ତମକୁ ଭିଡିଓ ଥି ଦେଖଉଛେଁ, ଚଲ ଆଗଦି ଭିଡିଓ କେ ଦେଖୁଥ, ହେଲା। ତ ଇଟା ଦେଖ କେତେ ଦୂର ବୁଡ଼ଲାନ ଯେ ଆମର୍ ଗାଁ। ତ ଚଲ ଆଗଦି ତମକୁ ଯାଇକରି ଦେଖଉଛେଁ ଭିଡିଓ ଥି କେତେ ଦୂର ବୁଡ଼ଲାନ ଯେ। ଇଟା ତ ଦେଖ ପାଏନ୍ ଭରୁଛେ କହୁଛନ୍, ବଢୁଛେ ଅଧା ଲୋକ୍ କହୁଛନ୍, ଅଧା ଲୋକ୍ ନି ବଢବାର୍ କହୁଛନ୍, କାଣା ହେଇଛେ ସେଟା କେନ୍ତା ଜାନବ। ତ ଚଲ ଆଗଦି ଭିଡିଓ ଥି ତମକୁ ଦେଖଉଛେଁ, ହେଲା। ଇଟା ତ ଦେଖ, ଇଟା କେତେ ନି କେତେ ଦୂର ଦେଖ। ପାଏନ୍ କେତେ ବଢଲାନ ଦେଖି ପକାଅ। ପାଏନ୍ ଦେଖ ବଢୁଛେ। ହେ ପୁଲିଆନୁ ନା ଭିତର କେ ସେ ଫାଲୁ ପାଏନ୍ କେ ଯାଉଛେ ଦେଖ। କେତେ ନି କେତେ ବଢଲାନ। ସାପ୍ କଣ କେନ୍ତା ନି ଆବାର ଖାଲି ଦେଖୁଛେଁ। ଏଟା ଦେଖ ଆମର ବେଟା ଗୁଟେ ଆଉଛେ ଦେଖ। ବାବୁ ଶ୍ୟାମ କନ। ତ ଏଖେନ୍ ବୁଡ଼ବା ଆମର ଗାଁ ବାଗି ଲାଗଲା ନ ନା ହୋ। Yes, हमारा गाँव is डूबिंग and बड़े बड़े गेना बाहर। ତମେ ଆସିଙ୍ଗ हमको हेल्पिंग କରିଙ୍ଗ। ତ सात गाड़ी के फोन करें, बहुत कुछ। ଆମର ସିଙ୍ଗା ବୁଡ଼ବା ଲଗେ ଲାଗଲା ନ ହୋ, କାଁ କରମା କହ। ସେଠି ଦେଖ ହଲଦିଆ ପାଏନ୍ ହଉଛେ ସେ ନଦୀ କା, ସେ ନଦୀର ପାଏନ୍ ଏଇଟା ହଉଛେ। ଗୁନ୍ଧଲ, ଗୁନ୍ଧଲିଆ, ଗୁନ୍ଧଲିଆ ପାଏନ୍। ତ ଚଲ ଆଗଦି ଭିଡିଓ ଥି ତମକୁ ଦେଖଉଛୁ କେତେ ଦୂର ବୁଡ଼ବା, କେବେ ବୁଡ଼ବା ଆଉ କେତେ ଦିନ ବାଦ ପାଏନ୍ ଭାଗବା ଯେ। ତ ଚଲ ଆଗଦି ଭିଡିଓ ଥି ବନେଇ। ଆମେ ପାଏନ୍ ଭିତରକେ ଦେଖ ଢୁକି ଗଲୁନ ପୁରା ଏଟା। ଦେଖ, ଇଟା ସେ ଜାଗା, ସେ ଥମ୍ବନେଲ୍ ବନେଇ ନିଥିଲି କାଁ, ଆମର ଗାଁ ବୋଲି କରି ନୂଆ ଭିଡିଓ ଗୁଟେ ଏଥର ଅପଲୋଡ କରିଥିଲି, ସେ ଜାଗା ଏଇଟା। ତ ଏଇଟା ପାଏନ୍ ଭିତରକେ ଢୁକି ଢୁକା ଯାଉଛୁ, ଆମର ଗାଁ କେତେ ଦୂର ବୁଡ଼ବା ଯେ, ଆମର ସମଲେଇ ଗୁଡ଼ି କେନ୍ତା ହେଲାନ ଦେଖିଯିବୁ ଏଇଟା ତ। ଦେଖି ପାରୁଛ ଏଇଟା, ଫିର ବି ଆମର ଗାଁ କେତନି କେତେ ବୁଡ଼ି ଗଲାନ ହୋ। ଆସବ ଟିକେ ପଇସା ପତର ଡୋନେଟ୍ କରବ ତ ଆମର ଗାଁ ଡ୍ୟାମ୍ ଡୁମାଟେ ବାନ୍ଧମୁ। ନା ହବ। ଆଉ ଦେଖ ମୋର୍ ପ୍ୟାଣ୍ଟ ବେର୍ ଭିଜି ଗଲାନ ଦେଖ। ତମକୁ ଭିଡିଓ ଦେଖାବାର ଚକର ମୁଇଁ ଭିଜି ଗଲି। ମୋର୍ ପର୍ସ ବି ଭିଜି ଯିବା। ଆଇଦି ଦେଖ ବାବୁ ଶ୍ୟାମ ଘନ ମାନେ ଦୁଇ ତିନିଟା ହାତୀ ଅଛନ୍ ଆଗଦି। ତ ଚଲ ଆଗଦି ତମକୁ ଦେଖଉଛୁ ଭିଡିଓ ଥି କାଣା ହଉଛେ ହାଲତ ଯେ ଆମର ଗାଁ କେବେ ବୁଡ଼ବା। ବୁଡ଼ି ବୁଡ଼ା ଗଲେ ଆବ ଘରେ, ତମର ଘର ବଖରେ ଥି ଜାଗା ଜୁଗି ଦେବ। ଆମର ଗରିବ ଦୁଖୀ ଲୋକ ବା, କେନ୍ତା କରମା କହ। ତ ଚଲ ଆଗଦି ଭିଡିଓ ଥି ବନିଥ ଚଲ। ଇନେ ଦେଖିକରି ତ ଆମକୁ ବହୁତ ଡର ଲାଗୁଛେ ହୋ। ଦେଖ ଏଇଟା କାଣା କାଣା ବୁଡ଼ବୁଡ଼ଉଛେ ଯେ ବୁଆ ବୁଆ ଏଇଟା। ଏଟା କାଣା ହେ ଦେଖ, ଏ ସେ ଧରତି ଫାଟୁଛେ କି ନି? ଧରତି ମାନେ ଚିରକା ଫାଟ ହେଇଛେ ବୋଲେ ଏଟା ପାଏନ୍ ଢୁକୁଛେ ବୋଲେ ଏଟା ବୁଡୁ ବୁଡୁ କରୁଛେ। और यहाँ पर देखो କେନ୍ତା ଝୁରି ଖେଲା रहे हैं, ଜାଲ ଫାଲିଟା। ବୋକା ଘା କାତି ଲାଗେଙ୍ଗି। ପୁରା। ତ ନା ବୋ ଟେକ୍ନୁ ମାନେ, କେନ୍ତି ଭିତର ଦି ଯାଉଥିଲ? ବୁଢ଼ା ସାପ୍ ଚାବି ଦେବାରେ ତମକେ। ହଁ, ଇନେ ଦେଖ, ଗୋଖା ଘା ବଲିଆ ମାରିଙ୍ଗ ତ ଇନେ ଜାଲ ଖେଲଉଛନ୍ ଇନେ ଲୋକମାନେ। ପହଲେ ନି ସରିନ୍, ପାଏ କେଜି ଯେତେ ଅଛି। ଆଜି ଦେଖ, ଆମର ଟ୍ରେନ୍ ଫ୍ରେନ୍ ଯାଉଛେ, କାଁ କରମା କହ? ଆମର ଗାଁ ତ ବୁଡ଼ି ବସଲାନ ଲେଖା ଲାଗୁଛେ। କେବେ ବୁଡ଼ବା? ବଢୁଛେ କି କମୁଛେ ହୋ? ବଢୁଛେ ତ? ହଁ। ଆ, ଆ, ଦେଖି ଯିମା, ଆଜି କାହିଁ ଯାଉଛୁ? ଦେଖ ବୁଆ, ଏଇଟା ଆମର ସେ ବାର୍ଡ ପାରାଡାଇଜର ଏଇଟା, ଆମେ କାଁ ପାରାଡାଇଜ ଯିବା, ଯେଟା କି ୱାଟର ପାରାଡାଇଜ ହେଇଯିବା ଏଇଟା। ଯେନ୍ତା ବୁଡ଼ି ଇଏ ପାଏନ୍ ଯେ। କାଣା କହେମା ପରେ, ଏଇଟା ଦେଖ। ପୁରା ଆଣ୍ଠୁ ପାଏନ୍ ଭିଜି ଗଲାନ ଏଇଟା ଦେଖ, ଦେଖି ପକ। ହଁ। ମୋର୍ ପର୍ସ ଫର୍ସ ଭିଜି ଯିବା ଲେଖା ଲାଗୁଛେ। ଦେଖ, ଦେଖ, ଏଇଟା ତିଲମିଲା କରି କେନ୍ତା ଯାଇନ୍ ଯେ ବୁଆ, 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 ଏଇଟା ଚାପ ଦେଲେ ପୁରା କଡ଼କଡ଼ା ଯାଇ। ତ ଚଲ, ଆଗଦି ଭିଡିଓ ଥି ବନି ତ କାଣା ଦେଖାମୁ, ଚଲ, ଦେଖୁ ତ ଭିଡିଓ କେ। ଭିତରକେ ଯାଉଛୁ ଆମର ଜୁନା ଗାଁର, କାଁ କରମା, ଫିର ବି ଦେଖ। ଇଟା ଆମେ ଦେଖ ଚିହ୍ନା ଦେଇଛୁ, ହେଲା, ଇଟା ଟିପି ତକ୍ ଦିଖୁଛେ ଟିକେ ମତାର। ଆଉ ଥରେ ଆମୁ କାଲ୍ ସକାଲେ ଯଦି ବୁଡ଼ି ଯାଇଥିବା ବେଲେ ତ ପାଏନ୍ ପଡୁଛେ ବୋଲି ଜାନମୁ। ଆଉ ଦେଖ, ତାଲ ବରା ଛାନବ ବୋଲେ ଧର ପଠେଇ ଦେବି ପାର୍ସଲ। ଗୁଗଲ ପେ କରିଦିଅ ନମ୍ବର ଦେଲା, ତାଲ ବରା କେ କେ ଖାଇବ ଯେ ଗୁଗଲ ପେ ନମ୍ବର ଥି କରିଦିଅ, ମୁଇଁ ନମ୍ବର ଦେଇଦେମି ତମକୁ। ଆଉ କାଣା ପଇସା ପଠାବ, ହୋମ୍ ଡେଲିଭରି, ଜାନିଛ କି ନି, ଫ୍ରି ଥି, ବିନା ଫ୍ରି ଡେଲିଭରି, ବୁଝଲ କି ନି? ପୁରା ତାଲ ଯିବା ଘରକେ, ବରା ପୁରୀ ଛାନବ ବୋଲେ ଗୁଟେ ଯୁଡ଼େ ପଠେଇ ଦବ, ମନ ଲାଗଲା କାଣା। ଦେଖ ଆମର ଜୁନା ଗାଁ, ଇଟା ଗୁଟା ତମକୁ ସବୁ ଇ ଜାଗା ଦେଖେଇଥିଲି ମୁଇଁ। ଇ ସବୁ ଜାଗା ଦେଖେଇଥିଲି। ଆଜି ଦେଖିବ, ଆଜି କେଛ ଗୁଟେ ତଲକେ ଆନ, ଇଦି ଆନ, ଇଦି ଆନ। କେଛ ଗୁଟେ ଧରି ପକାଲା ଆମର ବେଟା, ଇଦି ଆନବ, ଉଠେଇ କରି ଆନ। ଯିବା ଦେଖା, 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 ଏଇଟା ଦେଖା। ଦେଖ, କେଛ ଗୁଟେ। ଏ ବୁଆ, ଏଇଟା କେଛ ଗୁଟେ ପାଇଙ୍ଗ ଆମେ। ଏ ବୁଆ, ଏଇଟା କେନ୍ତା ତିଲବିଲା ଯାଇ। ଦେଖ ତ, ଚାଲ ତ ଟିକେ ଶ୍ୟାମ ଘନ ଦେଖ ଏଇଟା। କେଛ ଗୁଟେ ମୋର୍ ବେଟା ପାଇ। ଧର ବେଟା, କୁଆଁ ଦି ଛାନବୁ, ହେଟା ଧରିତା ହେଟା। ତ ଚલો, କେଁଛ ଗୁଟେ ତ ପାଇଲୁ ଆମେ, ଫୁକିଆ କେଁଛ। ବୁଆ, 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 କେତେ ଖୁସି। ଦେଖ, ଏଟା କେତନି କେତେ ଆମର ଗାଁ ବୁଡ଼ି ଗଲାନ, କାଣା କହେମୁ। ଦୁଃଖର ମହିମା କାହାକେ କହେମା କହ। ବୁଡ଼ି ବୁଡ଼ା ଗଲେ ଜାଗା ଖଣ୍ଡେ ଅଧେ ଦେବ ତୁମର ଘରେ, ହେଲା। ବଖରା ବୁଖରି ଗୁଟେ ଛାଡ଼ି ଦେଇଥିବ ନ, ତରା ଦି ଷ୍ଟୋର ରୁମ୍ ଫିଷ୍ଟୋର ରୁମ୍ କାଣା କହେବ ତମେ, ହେତି ଆମେ ଚକି କରି ରହିଯିମୁ ନ। ତ ଚલો, ଆଜି ଭିଡିଓ ଥି ଦେଖଉଛେଁ କାଣା ହଉଛେ ଯେ। ଆର୍ ଦେଖ, ମୋର୍ ବେଟା ଏଟା କେଁଚୋ ଧରିଛେ, ପିମ୍ପୁଡ଼ିଟା। ଏଟା ଉଲ୍ଟା କେନ୍ ଧରିଛେ? ସିଧା ଧରବ, କିଛି ନି ହୁଏ। This is called କେଁଚୋ, this is Arabic turtles. କାଣା କହେସନ୍, ଟୋଟୋ ଏଚ୍ କି କାଣା କହେସନ୍? Turtles, turtles. ହଁ, ଟୋଟଲ୍ସ କି ଟୋଟୋ ଏଚ୍ କହେସନ୍ ଯେ ହେଟା। ଦେଖ, ଟୋଟୋ ଫୋଟୋ ଆମେ ଖାଲି ବାଲି ପକେଇଦେମୁ, ଆମର ତ ତୁତନା ନି ଫୁଟେ ହୋ। ଦେଖ, ଆମର ସେ ନ୍ୟାଚୁରାଲ ବ୍ୟୁଟିର କେଚୁରାଲ ବ୍ୟୁଟି ହେଇଗଲାନ ଏଟା, କାଣା କହେମା କହ? ଏତେ ସୁନ୍ଦର ଜାଗା ଦେଇକରି ବୁଡ଼ି ପାଏନ୍ ପଲେଇ ଯାଉଛେ, କାଣା କହେମା? ସରକାର ଗଭର୍ଣ୍ଣମେଣ୍ଟକେ ଟିକେ କହେବାର କଥା ହୋ, ଦେଖ ଟିକେ ଆମର ଗାଁର ହାଲତ କାଣା ହେଇଗଲାନ ଯେ, ବୁଡ଼ି ବୁଡ଼ା ଗଲା, ଉହଲି ଗଲେ କେ ଆବାକେ ଫେର୍ ତ ସରକାର ପରେଶାନ ହେବା। ହେଥିର୍ ଲାଗି ଟିକେ ଦେଖ ହୋ ସରକାର, କାଣା ହଉଛେ ଯେ ଆମର ଗାଁ ଯେ ଇଟା ବୁଡ଼ି ବୁଡ଼ା ତ ପୁରା ଗଲୁନ। ଦେଖ, ପୁରା ବୁଡ଼ି ଗଲାନ ଇ ଜାଗା। ହେଦି ଦେଖ, ବୁଆ, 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 ହେଦି ଦେଖ ରେ, ରୁକ, ରୁକ। ତମକୁ ହେ ପାଖକେ ଯାଇକରି ତମକୁ ଦେଖଉଛେଁ, ହେଲା। ଚલો, ଆଜି ଭିଡିଓ ତେ ଦେଖୁଥ। ଏଟା ଆସ୍ଲୁ ଦେଖ, ଏଟା ଆମର ସମଲେଇ ଗୁଡ଼ି ପାଖକେ ପଲେଇ ଆନୁ, ଦେଖିବ ସମଲେଇ ଗୁଡ଼ି ଆମର ଏଟା। ସମଲେଇ ଗୁଡ଼ିର ପୁରା ପାଖକେ ପାଏନ୍ ସଟି ଗଲାନ ଏଟା। ଦେଖ, କାଣା କହେମା କହ, ମାନେ ଦେଖ, କେଁଛୋ କେନ୍ତା ଚାହାଲୁଛନ୍ ଯେ ବେଟେ। ଏଟା ଆମର ସମଲେଇ ଗୁଡ଼ିର ନଲକୁଆଁ ପାଏନ୍ ଫେର୍, ନଲକୁଆଁ ଫେର୍ ବୁଡ଼ି ଗଲାନ ଏଟା। ଏଟା ଆମର ବାବୁ କେଁଛୋ ଧରିଛେ, ସେ ଆମ ଖନ। ଦେଖ, କେଁଛୋ ଭାଜି କରି ଖାଇବା ଲେଖା ଲାଗୁଛେ, ଏନ୍ତା ଲାଗୁଛେ। କାଣା କହେମୁ, ଆମର ଗାଁ ତ ଦେଖ, ପୁରା ଏତେ ଜୋରେ ହାୱା ଆସୁଛେ ଯେ ମୋର୍ ତୁତନାର କଥା ବି ନି ଶୁନଉଥିବା ତମକୁ ମାନେ, କାଣା କହେମୁ କହ। ଆର୍ ଟିକେ ବାଦ ତ ସମଲେଇ ଗୁଡ଼ି ଫେର୍ ପାଏନ୍ ଢୁକବା ଲେଖା ଲାଗଲାନ ହୋ। କାଣା କହେମୁ ତମକୁ, ବହୁତ ଦିନ ମୁଇଁ ଆଗଲି କି ପାଏନ୍ ଢୁକି ନାଇଁ, ଏନ୍ତା ସେନ୍ତା ସବ୍ କାଣା ଆଗଲି ଯେତେ ବର୍ଷା ହଉଥିଲେ ପାଏନ୍ ନି ଢୁକଲା, କାଣା ସେଟା କେନ୍ତା ଜାନା ପୁରୁଣା କଥା, କାଣା କହିପାରମୁ କହ। ତ ଏଖେନ୍ ତ ପାଏନ୍ ଢୁକି ଯିବା ଲେଖା ସାତ୍ ଲାଗୁଛେ ହୋ। ଫିର୍ ବି ଦେଖ, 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 କେତେ ପାଏନ୍ ଅଛେ ଦେଖ, ପାଏନ୍ ତ ପୁରା ବୁଡ଼ି ଗଲାନ ଆମର ଗାଁ, ଆମର ଜୁନ୍ହା ଗାଁକେ ପୁରା ସେ ବାର୍ଡ ପାରାଡାଇଜ କହୁଥିଲେ ବି, ନ୍ୟାଚୁରାଲ ବ୍ୟୁଟି, ସେ ଜାଗାକେ ପୁରା ପାଏନ୍ ଘେରି ଦେଲାନ ବୁଡ଼ି କରି। ତ ଆଗଦି ଦେଖାମୁ କାଣା ହଉଛେ ଯେ, ମୁଇଁ ଟିକେ ଭିତରୁ ଆଉଛେଁ, ରୁକ, ଫିର୍ ବି ଦେଖି ଦୁଖା କରି। କେତେ ଗୁଟା ପାଏନ୍ ହେଲାନ ଯେ, ସାପ୍ ମାପ୍ ବି ଥିବା, ଡର ଲାଗୁଛେ ତୁମର ଲାଗି ଫେର୍ ଭିଡିଓ ବନାବାର ଲାଗି। ଦେଖ, ଆମର ନଲକୁଆଁ ଫେର୍ ଇନର ଦେଖ, ଆଦେ ବୁଡ଼ି ଗଲାନ ଅଧା, କାଣା କହେମି କହ। ତ ଚલો, ସାପ୍ ସୁପି ଖେଲି ନି ବାହାରୁ ରେ ବୁଆ। ଏଡ଼ଖି ଏଡ଼ଖି ଜାଣୁ ନା ହେଲା ବାହାରେ ବୁଆ, କାଣା କହେମୁ କହ। ପୋକା ଆନାକୋଣ୍ଡା ବାହାରେ। ଏ ତ ଦେଖ ପୁରା ହୋ, ପୁରା ଦେଖ। କେମନା ଡରେ ଭାଗି ଦଉଛନ୍। ଦେଖ ଏଇଟା। ଦେଖ ଏଇଟା କେତନି କେତେ ପାଏନ୍ ଭରି ଗଲାନ ଏଇଟା। ଏ ଦେଖ। ଆଉ ସେ ହେଟା ଦେଖ, ଏଇଟା ସେ ଆର ଫାଲ୍ଦି ହେ ସାଇଡ୍ ଦି ଅଛେ ଆମର ବଜରାଜ ନଗର। ସେ ଆଉ ବୁତଲ ଗୁଟେ ଏଇଟା ଉହୁଲୁଛେ କେନ୍ତା ହୋ, କାଣା କହେମା। ଚલો, ଚલો, ତମକୁ ଆଗଦି ମୁଇଁ ସେ ନ୍ୟାଚୁରାଲ ବ୍ୟୁଟି, ସେ ମାନେ ବାର୍ଡ ପାରାଡାଇଜ ଯେନ୍ ଜାଗା କହୁଥିଲେ, ସେ ଜାଗା ଯାଇକରି ତମକୁ ଦେଖଉଛେ କେତେ ଦୂର ବୁଡ଼ଲାନ, କେନ୍ତା ହେଲାନ ଯେ, ହେଲା। ତ ଏଇଟା ଆମର ସେ ଜାଗା ପଲେଇ ଆଇଲି, ସେ ବାର୍ଡ ପାରାଡାଇଜର ବନବା କହୁଥିଲେ, ସେ ଜାଗା ପଲେଇ ଆଇଲି। ଦେଖ, ସେ ଜାଗା ଥି ପାଏନ୍ କେତେ ଭରଲାନ, ଦେଖ, ଏଟା ଦେଖ, ପାଏନ୍ ଦେଖ କେତେ ଭରଲାନ, ଦେଖ। ତ ଚલો, ମୁଇଁ ପାଖକେ ଯାଇକରି ତମକୁ ଦେଖଉଛେଁ, ରୁକ, ହାଁ। କାଁ କରବ, କେତେ ପାଏନ୍ ଭରି ଯାଉଛେ, କାଣା କରମା କହ? ବୁଡ଼ି ବୁଡ଼ା ଗଲେ ଘର୍ ଖଣ୍ଡେ ବଖରା ଥି ଦେବ ହୋ ରହେମୁ, କାଁ କରମୁ କହ, ଗରିବ ଲୋକ୍ ଭାଇ। ଏ ଦେଖ, କେତେ ପାଏନ୍ ଭରି ଗଲାନ। ହେନେ ଦେଖ, ତମକୁ ସେ ବୋର୍ଡ ବି ଲାଗିଥିବା, ତମକୁ ଦେଖଉଛେ, ପାଖକେ ଯାଇକରି ବୋର୍ଡକେ ଦେଖଉଛେ, ହେଲା। ସେ ବାର୍ଡ ପାରାଡାଇଜ ନି କହୁଥିଲେ ମୁଇଁ ତମକୁ। ଏ ସେ ନ୍ୟାଚୁରାଲ ବ୍ୟୁଟି ବୋଲି କରି ଦେଖ, ନର୍ଦି କୁଦି କରି ଭିଡିଓ ବନଉଥିଲେ, ଦେଖ କାଁ ହାଲତ ହେଇଛେ ସେ ଜାଗାରେ। ସେ ଜାଗା ଦେଖ, ଆର୍ ପାଏନ୍ ଦେଖ, ଏଇଟା ପୁରା ହେ ଜାଗା ଘେରି ଦେଲାନ ପାଏନ୍। ତ ଚલો, ପାଖକେ ଯାଇକରି ମୁଇଁ ସେ ଆମର ବାର୍ଡ ପାରାଡାଇଜର ବୋର୍ଡ ଦେଖଉଛେ ତମକୁ। କାଣା କହେମା କହ, ଆମର ଗାଁ ତ ଇଟା ଭାସି ଗଲା ଲେଖା ଲାଗୁଛେ ହୋ ମତେ। ଏ ଦେଖ, ଜାଲ ଖେଲା କର, ଦେଖ, ଜାଲ ଖେଲା କର ଟ୍ୟୁବ୍ ମାନେ ଫେର୍ ଉହୁଲି ଆନି ପକାଲାନ, ଦେଖ ପୁରା। କାଣା କହେମୁ କହ ଇଟା, ହାଁ? ଆଚ୍ଛା, ବାର୍ଡ ପାରାଡାଇଜର ତମକୁ ନି କହୁଥିଲି ମୁଇଁ, ଇଟା ଦେଖ ଆଦେ, ଆଦେ ସେ ବୋର୍ଡ, ହେ ବୋର୍ଡ ଦେଖ ଆଦେ, ବାର୍ଡ ପାରାଡାଇଜର ସେ ବୋର୍ଡ ନି କହୁଥିଲି ଇଟା, ଇଟା ସେ ବୋର୍ଡ ହେ। କାଣା କର୍ମା କହ? ବୁଡ଼ି ବସଲାନ ଗାଁ, ଆମର୍ ଗାଁ ବୁଡ଼ବା ଏନ୍ତା ଲାଗୁଛେ, କାଣା କହେମୁ କହ, ଦୁଃଖ ବି ଲାଗୁଛେ, ମଜା ଲାଗ୍ସି ହୋ, ବୁଡ଼ି ପାଏନ୍ ଆସି ବେଲେ କାଣା କର୍ମୁ କହ, ବହୁତ ଉତ୍ପାତ ଅଛୁ ନା, ହେଥିର୍ ଲାଗି ମଜା ଲାଗ୍ସି। ଦେଖ, ଫିର୍ ବି କେତେ ପାଏନ୍ ଭରି ଗଲାନ ଦେଖ। ସେ ଜାଗା ସେ ତମକୁ ନି କହୁଥିଲି କାଁ, ଇଟା ପାଏନ୍ ଭରି ଯାଇଛେ, ମୋର୍ ଫାର୍ଷ୍ଟ ଭିଡିଓ ଥି ତମକୁ କହୁଥିଲି କି ଆମର୍ ଗାଁ ଇଟା ସବୁ ବୁଡ଼ି ଯାଇଛେ, ଇଟା ପୁରା କେତନି କେତେ ଗଛ୍ ମାନେ ଅଧା ଦି ଉଠିଛି। ସେ ତ ଏଖେନ୍ ପାଏନ୍ ଭରୁଛେ, ଇଟା ଭରବାର୍ ଷ୍ଟାର୍ଟ ହେଇଛେ, ଯେତେଖନେ ପୁରା ଭରି ଯିବା କିନି ତମକୁ ଦେଖାମି। ପାଏନ୍ ଆଏବା ବେଲେ ତ ଭରବା, ନାଇଁ ହେଲେ ପାଏନ୍ ଛାଡ଼ି ଦେବା ବେଲେ ତ ଅଟୋମେଟିକ୍ ପାଏନ୍ ରିଟର୍ନ ହେଇଯିସି। ପାଏନ୍ ବର୍ଷବା, ପାଏନ୍ ବର୍ଷା ହଉଥିବା ବେଲେ ପାଏନ୍ ଭରବା। ତ ଆଗଦି ଚଲ ମୁଇଁ ଯାଉଛେଁ ଆଉ ଫେର୍ ସେ ଜାଗାଥି ଆଗଦି ଆମର୍ ଗାଁର ପହେଲା ପହେଲା ଆଡ଼େ ଯାଇକରି ତମକୁ ଦେଖଉଛେଁ ଭିଡିଓ। ତ ମୁଇଁ ଆଗଦି ଭିଡିଓକେ ଦେଖୁଥ କାଣା ହୋ। ତ ଅଧା ଶିକ୍ଷିତ ମାନେ ଦେଖ, ସେ ମୁଇଁ ଚାଲତେ ନି ଆଇଲେ ଏଖେନ୍ ପାଏନ୍ ପଡ଼ିଥିଲା, ସେ ଜାଗା ଥି ପାଏନ୍ କେ ଗାଡ଼ିକେ କୁଦେଇ ଦେଲେ ବୋଲେ ଦେଖ ଗାଡ଼ି ବନ୍ଦ ହେଇଗଲା। ସାଥେ ଷ୍ଟାର୍ଟ ମାରୁଛନ୍, ଏଖେନ୍ ଷ୍ଟାର୍ଟ ହେଲା, ସାଥେ ଷ୍ଟାର୍ଟ ହେଲା, ଏଖେନ୍ ଲେଖା ଲାଗୁଛେ। ଶିକ୍ଷିତ ବନସନ୍ ନା ବେଶୀ, ଏତେ ପାନି କେ ତମେ କାଁ ସିଆନା ବନବ କହ ତ? ତ ଚଲୋ, ଆଜି ଭିଡିଓ ଥି ବନି ତ ଦେଖୁଛେଁ ଭିଡିଓ ଭୁରକୁଟିଆ କେତେ କେତେ ପାଏନ୍ ପଡୁଛେ, ଟିକେ ଗାର୍ ଫାଟେ ଭିଜି ଭୁଜା କରି ତମକୁ ଦେଖାମୁ ଆଉ କାଣା, କେନ୍ତା ପାଏନ୍ ପଡୁଛେ, କେତେ ଟାଇମ୍ ରେ କେନ୍ତା ପଡୁଛେ। ତ ଚଲୋ, ଆଜି ଭିଡିଓ ଥି ବନି ତ ହେଲା। ହଉଛେ ଏଇଟା ଦେଖ ବୁଆ, ୱାଟର କ୍ରସିଂ। କେତେ ପାଏନ୍ ଥି ଗାଡ଼ି ଯାଉଛେ ଏଇଟା, ୱାଟର କ୍ରସିଂ ହଉଛେ ଏଇଟା ଦେଖ। ପାଏନ୍ ଦେଖ, ପାଏନ୍ ଦେଖ, ଗାଡ଼ି ଦେଖ ହେଲା। କାଁ ହଉଛେ ଦେଖ ତାର ହାଲତ। ଆଗଦି ଯାଉଛେ, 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 ଯାଉଛେ। ଏୟାର କମ୍ପ୍ରେସର ଛାଡୁଛେ ତାର ଲାଗି ଧୀରେ ଧୀରେ। ଏୟାର ଛାଡୁଛେ ଧୀରେ ଧୀରେ, ଦେଖ ନା। ଦେଖା ଛାଡୁଛେ, ଯାଉଛେ ଦେଖ, କେତନି ପାଏନ୍ ଅଛେ ହୋ, କାଣା କହେମା କହ। ଗଲା। କହେଲି ନା, ଆଦି ଗଲା, ଗାଡ଼ି ବନ୍ଦ ହେଇଗଲା। ଗାଡ଼ି ବନ୍ଦ ହେଇଗଲା, ଗଲା। ସବୁ ଖତମ। ଟାଟା ବାଏ ବାଏ, ସବୁ ଖତମ। ଦେଖ, ଏଠି ଖତମ। ଏ ସବୁ ଖତମ ହେଇଗଲା, ଦେଖ। ଗାଡ଼ି ବନ୍ଦ ହେଇଗଲା ଏଠି। ହବ ଘିଚ ମାରୁ। ଗାଡ଼ି ବନ୍ଦ ହେଇଗଲା, ସେଠି ଢୁଲା ତେଲ ନଉଛେ, ଦେଖ। ମୁଇଁ କହେଲି ଶିକ୍ଷିତ ନି ହଉନ ବେଶୀ କହେଲି, ଦେଖ ଏଟା କେତେ ପାଏନ୍ ବଢ଼ି ଯାଇଛେ। ଯୋଉଛନ୍ ସେ ଆମ କନ ବାବୁର ଗାଡ଼ି କେନ୍ତା ଲାଗୁଛେ? ଆଜ ଜୁରି ମାରୁ କେ ଦେଖ। ରଫା ଧାରି କରି ପୁରା ଲାଗିଛେ। ଜୁରି ମରା। ଭିଜି ଦେବି। ଆଜ ଇଏ ଫଟୋ ଘିଚବାର୍ ଲାଗି ପରେଶାନ କରୁଛେ। ଚલો ଭିଡିଓ ମାନେ ଫଟୋ ଗୁଟା ତାର ଘିଚି ଦଉଛେ ଆଉ ଭିଡିଓ ଥି ଆଗଦି ଦେଖବ ଆଗଦି। ତ ଚલો ଆଗଦି ଭିଡିଓ ଥି ବନି ତ ଦେଖୁଛେ ତମକୁ କାଣା। ଆଉ କାଣା କହେମି ହୋ, ଗାଁ ତ ବୁଡ଼ି ବସଲାନ ଆଉ ବୁଡ଼ି ବୁଡ଼ା ଗଲେ ଘର ଖଣେ ଉଠେଇ ଦେବ ନା ବୋ। ମୁଁ ଘର ଏକା। ଲାଇକ୍, କମେଣ୍ଟ ନା ସବସ୍କ୍ରାଇବ୍ କରବ ଆଜ୍ଞା। ହଁ, ପୁରା କରବ ନା। ନାଇଁହେଲେ ଧୁପାଟ ପିଟମୁ। ପିଟି ଆଉ ପାରମୁ କାଁ ତମକୁ। ତମର ମୋବାଇଲ ତମର ମନ। ସବସ୍କ୍ରାଇବ୍ ମନ ଲାଗଲେ କରିଦେବ। କରବ, ଯାହା ସପୋର୍ଟ କରବ। ହଁ, ନୀଲ ଦା କରି। ଦେଖୁଛ ତ? ସେୟାର, କମେଣ୍ଟ କରବ, ସପୋର୍ଟ କରବ। ଆଉ କାଣା କହେମି, କହି ଦଉଛେ ଆଉ ସବୁ ବେଲା। ତ ଚલો ଆଗଦି ଭିଡିଓ ଥି ବନି ତ। ବୁଡ଼ବା ଏଖେନ୍ ଗାର୍ ଫାର୍ ଟିକେ ଘିଚମୁ ଆଉ ଦେଖମୁ ପାଏନ୍ ବଢୁଛେ କେନ୍ତା କେନ୍ତା ଯେ। ଆଉ ଦେଖାମୁ ତମକୁ। ତ ଚલો ଆଗଦି ଭିଡିଓ କେ ଦେଖୁ ତ। ବାଃ, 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 କେତେ ପାଏନ୍ ଭରି ଯାଇଛେ ଏଟା, କାଣା କହେମା, ଦେଖ ତ ଏଟା ଦେଖ, ଫିର୍ ବି ଦେଖି ପକ ଏଟା କେତନି କେତେ ପାଏନ୍ ହୋ। ଠିକ୍ ହେ, ପାଏନ୍ ପୁନା ଅଟି ଯିବା ବେଲେ ତ ଭଲ୍ ହେ, ଆଉ ଯଦି ଘର୍ ଦି ପଲେଇ ଗଲା ଅସୁବିଧା ହେବା ନା। ଇଦି ରହେଲେ ଫରକ୍ ନି ପଡ଼େ, ବୁଝଲ? ଇନା ଏକା ଇଦି ଏତେ ପାଏନ୍ ଭରଲେ ଫରକ୍ ନି ପଡ଼େ। ଯଦି ଘର୍ ଦି ପଲେଇ ପୁଲା ଯିବା, ଏତେ ପାଏନ୍ ଦେଖ ତ ଏଟା ବଢ଼ି ବସବା ପାଏନ୍ ବେଲେ କେନି। ହାଲତ ପୁରା ରୋଡ୍ କେ ଟିକେ ଟିକେ ମାଡୁଛେ ଦେଖ, ଏଟା ଦେଖ, ହାଁ। ପାଏନ୍ ଦେଖ, ରୋଡ୍ ମାରୁଛେ ଦେଖ। କେନ୍ତି କେନ୍ତି ପାଏନ୍ ଯାଉଛେ ଦେଖ। ଆଉ ଦେଖ, ପାଏନ୍ କେନ୍ତା ଯାଉଛେ, ଯଦି ହେ ଭିତର୍ କେ, ଘର୍ ଦି ଭିତର୍ ଭିତର୍ ଦି, ମାନେ ଘର୍ ଦି ପଲେଇ ଗଲା ପାଏନ୍ ବେଲେ ଅସୁବିଧା ହେଇଯିବା। ତ ଚલો, ଭିଡିଓ କେ ଆଗଦି ଦେଖୁଥ। ଆଉ ଦେଖାମି ଚલો, ହେ ବ୍ରିଜ୍ ନୁ କେନ୍ତା, ହେ ବ୍ରିଜ୍ ଆଦେ ହେନେ ଖାଡ଼ା ହେଇଛନ୍। ହେ ବ୍ରିଜ୍ ନୁ କେନ୍ତା ପାଏନ୍ ଆର ଫାଲକେ କ୍ରସ୍ କରୁଛେ ଯେ। ତ ଚલો, ଭିଡିଓ ଦେଖୁଥ। ଏଟା ପାଏନ୍ ଆର ଫାଲକେ କେନ୍ତା ଡେଉଁଛେ ଦେଖ, ହାଁ। ହେଠୁ ପାଏନ୍ ଆସୁଛେ ଏଟା। ଏଟା ଆର ଫାଲକେ ଡେଉଁଛେ। କେତେ ପାଏନ୍ ଗଲା। ଏଟା ବିୟର ବୋତଲ ଗୁଟେ। ଏଟା ବିୟର ବୋତଲ ତୁଇ ପିଇଛୁ କାଁ ବୋ, ହାଁ? ଇ ବିୟର ବୋତଲ କେ ତୁଇ ପିଇଛୁ? ପାଏନ୍ ପନା ଭରୁଛେ ତ ବହୁତ। ଆଉ ସେ ପାଲା ଦେଖ, ଏଟା ଦେଖ, ହାଁ? ତମକୁ ଦେଖୁଛେ ରୁକ। ସେ ପାଲା ଦେଖ, ଏଟା ଛେଲ୍ ଚରଉଛନ୍ ଦେଖ ଲୋକମାନେ ରେଲ ପଟରି ପାଖେ। ହଁ, ଫେର୍ ଏଟା ବୁଡ଼ବା ଆଉ କାଣା। ତ ଚલો, ଏଖେନ୍ ସିଧା ଘରକେ ଯାଉଛେଁ। ଆଗଦି ତମେ ଭିଡିଓ ଦେଖୁନ୍ ତ। ସିଧା କାଲ୍ କା କାଣା କରମୁ ଯେ ଫେର୍ କାଲ୍ କେତେ ପାଏନ୍ ଭରବା ଦେଖାବି ଆଉ କାଣା।